ରେଲୱେ ରିକ୍ରୁଟମେଣ୍ଟ ବୋର୍ଡ଼ ବା RRB, recruitment of technician ଯେନ୍ ରିକ୍ରୁଟମେଣ୍ଟ ଆସିଛେ, ସେ ରିକ୍ରୁଟମେଣ୍ଟର ତାର୍ ଫର୍ମଟା ଷ୍ଟାର୍ଟ ହଉଛେ 9/3/2024ରୁ, ତାର୍ କ୍ଲୋଜିଂ ଡେଟ୍ ହଉଛେ 8/4/2024। ସେଟା ଭେକେନ୍ସି ଆସିଛେ Technician Grade I Signal and Technician Grade Third। ତାର୍ ଏଜ୍ ଲିମିଟ୍ ହଉଛେ 18ରୁ 36 ଇୟର୍ସ, ଆଉ ଟେକ୍ନିସିଆନ୍ ଥାର୍ଡ଼ର ଏଜ୍ ଲିମିଟ୍ ହଉଛେ 18ରୁ 33 ଇୟର୍ସ। ଆଉ ତାର୍ ଭେକେନ୍ସି 9144 ଭେକେନ୍ସି ଅଛେ। ତାର୍ ଏଲିଜିବିଲିଟି କ୍ରାଇଟେରିଆ ହଉଛେ, ତାର୍ ଏଲିଜିବିଲିଟି କ୍ରାଇଟେରିଆ ଟେକ୍ନିସିଆନ୍ ଲାଗି ଯେନ୍ ମେଡ଼ିକାଲ ଷ୍ଟାଣ୍ଡାର୍ଡ଼ ଅଛେ, ସେଟା ହଉଛେ ମୋର୍ A3, B1, B2, ଏଟା ହଉଛେ ତାର୍ ମେଡ଼ିକାଲ ଷ୍ଟାଣ୍ଡାର୍ଡ଼। ତାର୍ age limit, Technician Grade 1 ସିଗ୍ନାଲର ତାର୍ ଏଜ୍ ଲିମିଟ୍ଟା, ଆଉ ଟେକ୍ନିସିଆନ୍ ଗ୍ରେଡ୍ ଥାର୍ଡ଼ରଟା ଏଜ୍ ଲିମିଟ୍ ଦେଇଛେ। ତାପରେ SC ST candidate ଲାଗି 5 ବରଷ ତକର୍ ତାର୍ ଅପର ଏଜ୍ ଲିମିଟ୍ ଅଛେ, ଆଉ OBC ଲାଗି 3 ବର୍ଷ ତକର୍ ଏଜ୍ ଲିମିଟ୍ ଅଛେ। ଟେକ୍ନିସିଆନ୍ର ଫର୍ମ ଫିଲ୍ଅପ୍ କରବାର୍ ଲାଗି। ଏକ୍ଜାମିନେସନ୍ ଫିଜ୍ ରହୁଛେ ଅଲ୍ କ୍ୟାଣ୍ଡିଡେଟ୍ ଯେନ୍ଟା କି OBC ଆଉ ଜେନେରାଲ୍, ସେଟା ହଉଛେ 500 ଟଙ୍କା। ଆଉ SC ଆଉ ST ଲାଗି ଆଉ female and transgender, minority of economical backward classes, EBC, OBC and EWS, ଯେନ୍ଟା କି ଇକୋନୋମିକାଲି ୱିକର୍ ସେକ୍ସନ୍, ସେଟା 250 ଟଙ୍କା। ଯେନ୍ଟା କି ଏଇଟା ହଉଛେ ଟେକ୍ନିସିଆନ୍ର form fill up fee. Mode of fee payment ହଉଛେ ଏଇଟା ଅନଲାଇନ୍, ଯେନ୍ଟା କି ଆମର୍ ଇଣ୍ଟରନେଟ୍ ବ୍ୟାଙ୍କିଂ ୟା ଡେବିଟ୍ କାର୍ଡ଼ ୟା କ୍ରେଡିଟ୍ କାର୍ଡ଼ ୟା UPI, ସେଥିରେ ହେବା। ଏଟା ହଉଛେ ଲିଷ୍ଟ ଅଫ୍ RRB website, ଯେନ୍ ଲିଷ୍ଟ ଅଛେ ସାର୍, ଯେତେଟା RRB ଅଛେ ତାର୍ ଲିଷ୍ଟ ଏଇଟା। ତାର୍ ଟେକ୍ନିସିଆନ୍ ଗ୍ରେଡ୍ I ସିଗ୍ନାଲର ତାର୍ ମିନିମମ୍ ଏଜୁକେସନାଲ୍ କ୍ୱାଲିଫିକେସନ୍ ଦେଇଛେ Bachelor of Science, Physics, Electronics, Computer Science, Information Technology ୟା etc. ଯେତ୍କି ବି ଅଛେ trade, and 3 years diploma in engineering ହେଇଥିବାର କଥା ୟା ଡିଗ୍ରୀ ଇଞ୍ଜିନିୟରିଂ ହେଇଥିବାର କଥା, ଏନି ଏବଭ୍ ବେସିକ୍ ଷ୍ଟ୍ରିମ୍ରେ। ଟେକ୍ନିସିଆନ୍ ଗ୍ରେଡ୍ ଥାର୍ଡ଼ର ବ୍ଲାକ୍ ଲାଗି ମାଟ୍ରିକୁଲେସନ୍ ପ୍ଲସ୍ ITI, ଯେନ୍ଟା କି NCVT ୟା SCVT ର ହେଇଥିବାର କଥା। ଟେକ୍ନିସିଆନ୍ ଗ୍ରେଡ୍ 3 ବ୍ରିଜ୍ ଲାଗି ସେଟା ହଉଛେ ମାଟ୍ରିକୁଲେସନ୍ ପ୍ଲସ୍ ITI, ଯେନ୍ଟା କି NCVT and SCVT, trade of fitter welder ହେଇଥିବାର କଥା। ଏଟା ହଉଛେ ତାର୍ ମିନିମମ୍ ଏଜୁକେସନାଲ୍ କ୍ୱାଲିଫିକେସନ୍, ଯେନ୍ଟା କି ଆମେ ଟେକ୍ନିସିଆନ୍ ଲାଗି ଫର୍ମ ଫିଲ୍ଅପ୍ କରିପାରମା। ଆଉ ଏଇଟା ତାର୍ ହଉଛେ vacancy list RRB zone wise। ଏଟା ହଉଛେ ତାର୍ ନୋଟିଫିକେସନ୍ PDF, ଯେନ୍ଟା କି RRB ର ୱେବସାଇଟ୍ରେ ଦେଖବାର୍କେ ମିଲବା। ଆଉ ତାପରେ ଆମେ ତାର୍ ୱେବସାଇଟ୍କେ ଯାଇକନା, RRB ର ଯେନ୍ ୱେବସାଇଟ୍ ଅଛେ, ସେ ୱେବସାଇଟ୍କେ ଯାଇକନା ଆମେ ଅନଲାଇନ୍ କରିପାରମା ଆମର୍ ନିଜର୍ form. Thank you.